ଆମର୍ ଜାଗା ଆଜ୍ଞା, 50-60 ବରଷ ହେଲାନ। ଫରେଷ୍ଟର କାହିଁକି ଏଠିକେ ରଡ଼ି ଆସୁଛେ? ଆମେ ବୋଲୁଛୁ କି ନା, ଆମର୍ ଠାନ୍ ଛାଡ଼ି ଦେ ବୋଲୁଛୁ। ସେ କାହିଁକି ଆମର୍ ଭିତରକେ ପଶୁଛେ? ଆମେ ନାଇଁ ଛାଡୁ ଆଜ୍ଞା, ଆମେ ନାଇଁ ଛାଡୁ। ଆମର୍ ଜାଗାକେ ଯେତେବେଲେ ସେ ପଶିଦେଲା ବେଲେ ଆମେ ମରମୁ ପଛେ ଡରମୁ ନାଇଁ, ଜଙ୍ଗଲ ଜମିନ ଛାଡ଼ମୁ ନାଇଁ। ଜଙ୍ଗଲ ଜମିନ ଆମରଟା, ନାଇଁ ସେ ଇଟା କାର୍ ବାପରଟା। ଇଟା କାହାର, କେତେ ଦିନରୁ ଇଟା ଆପଣ ମାନେ ଚାଷ କରୁଥିଲେ? 50-60 ବରଷ ହେଲାନ ଆଜ୍ଞା। ଇ ଜମିରେ? ଇ ଜମିରେ। ଆମର ବାଡ଼ି ଧରଛେ, ବାଡ଼ି ବି ପିଟବି ବୋଲି କରି ଆସିଥିଲି। କାହାକୁ ପିଟବେ? ଏଟା ଫରେଷ୍ଟର ମାନକେ ନ ଜାନି, ମୁଇଁ ତ ଖୁବ୍ ଦିନର ବୁଢ଼ୀ ଅଛେ ନା, ମୁଇଁ ଜାନି କା। ପିଟୁଥିଲି ନା। ନାଇଁ ପିଟା ବୋଇଲେ ଆର୍ମି ପୁଲିସ ବି ଆଇଛେ। ମୁଇଁ ନାଇଁ ଡରେ, ମୁଇଁ ତ ମୋର୍ ଛୁଆ ପୁତାକେ ପୁଷୁଛେଁ। ମୋର୍ ନାତି ନାତୁନ 10ଟା ପଢି ଯାଇଛନ୍। କଲେଜ କେନ୍ କେନ୍ ଯାଇଛେ, ଭୁତି କରି କରି ଆମେ ପୁଷୁଛୁଁ ଆରୁ ନାତି ନାତୁନକେ ପାଠ ପଢେଇଛୁଁ। ଆମେ ଆଜି ଲୋକ ଅଛେଁ। ହଁ। ଗ୍ରାମାଞ୍ଚଳର ଉପାନ୍ତ ଅଞ୍ଚଳର ଲୋକମାନେ ଜଙ୍ଗଲ ଜମିରେ ଚାଷ କରିକିରି ବଞ୍ଚୁଥିଲେ ଏବଂ ଦୀର୍ଘ ଦିନରୁ ଜଙ୍ଗଲ ଜମି ଚାଷ କରୁଛନ୍। ଇ ଜଙ୍ଗଲ ଜମିକୁ ବର୍ତ୍ତମାନ ବଙ୍ଗୋମୁଣ୍ଡା ବନ ବିଭାଗ ତରଫରୁ, ଇଟା ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ଇଟାକେ ମାନେ ଚାଞ୍ଚି ଚୁଚା କରାହେଇଛେ, ଆଉ ଇଟାକୁ ଗଛ ଜଗାବାକେ ଯେ ବର୍ତ୍ତମାନ ଯୋଜନା କରାହେଇଛେ। ଆଉ ସିଧାସଳଖ ଆଗକୁ ଟିକେ ଦେଖାବାକେ ପଡବା, ସେଆଡେ ଫରେଷ୍ଟ ବାଲେ ବି ବର୍ତ୍ତମାନ ଅଛନ୍, ଆଉ ଖୁଟା ମାନେ ବି ବର୍ତ୍ତମାନ ଇଟା ଗାଡୁଛନ୍। ଆରୁ ଇ ଜାଗା ମାନକୁ ଦୀର୍ଘ ଦିନରୁ ଯେନ୍ ମାନେ ବି ରହି ଆସୁଛନ୍, ସେମାନେ ପ୍ରତିବାଦ କରୁଛନ୍। ସେମାନେ, ମହିଳା ମାନେ ଅଛନ୍, ଗାଁର ମହିଳା ମାନେ ଅଛନ୍, ସେମାନେ ତାଙ୍କର ଜମିରେ ଗଛ ନି ଜଗାଯାଉ, କାଏଁ ଯେ କି ତାଙ୍କର, ଗରିବ ଲୋକମାନେ ଯେନ୍ ଜମି କି ତାଙ୍କର ସାହା ଭରସା ଥିଲା, ସେମାନେ ଦେଖୁନ୍, ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ସମସ୍ତଙ୍କର ହାତେ ଗୁଟେ ଗୁଟେ ବାଡ଼ି ଗୁଟେ ଗୁଟେ ଅଛେ। ସମସ୍ତେ ବାଡ଼ି ଧରିକିରି ତାଙ୍କର ଜମି କେନ୍ତା କରି ରହେବା, ଜମିର ସୁରକ୍ଷା କାଜେ ସମସ୍ତେ ଲାଗି ପଡୁଛନ୍, ଆଉ ସମସ୍ତେ ବାଡ଼ି ଧରିକିରି ଜଗିଛନ୍। ବଡ଼ମା, କାଣା କାଜେ ଏଟା ବାଡ଼ି ଧରିଛନ୍ ଆଜି? ଆମର୍ ଜାଗା ଆଜ୍ଞା, 50-60 ବରଷ ହେଲାନ। ଫରେଷ୍ଟର କାହିଁକି ଏଠିକେ ରଡ଼ି ଆସୁଛେ? ଆମେ ବୋଲୁଛୁ କି ନା, ଆମର୍ ଠାନ୍ ଛାଡ଼ି ଦେ ବୋଲୁଛୁ। ସେ କାହିଁକି ଆମର୍ ଭିତରକେ ପଶୁଛେ? ଆମେ ନାଇଁ ଛାଡୁ ଆଜ୍ଞା, ଆମେ ନାଇଁ ଛାଡୁ। ଆମର୍ ଜାଗାକେ ଯେତେବେଲେ ସେ ପଶିଦେଲା ବେଲେ ଆମେ ମରମୁ ପଛେ ଡରମୁ ନାଇଁ, ଜଙ୍ଗଲ ଜମିନ ଛାଡ଼ମୁ ନାଇଁ। ଜଙ୍ଗଲ ଜମିନ ଆମରଟା, ନାଇଁ ସେ ଇଟା କାର୍ ବାପରଟା। ଇଟା କାହାର, କେତେ ଦିନରୁ ଇଟା ଆପଣ ମାନେ ଚାଷ କରୁଥିଲେ? 50-60 ବରଷ ହେଲାନ ଆଜ୍ଞା। ଇ ଜମିରେ? ଇ ଜମିରେ। ଆମର ଶଶୁର ଗଲେ ନା, ଶାଶ ଗଲେ ନା, ଆମେ ଛାଡୁ ନାଇଁ ଆଜ୍ଞା। ଗଲା ନା, ଆମର କେତେ ଗଲା ନା ଗୋ। କେନ୍ ମାନେ ଆସିକି ଗଛ ଜଗଉଛନ୍ ଇଟା? ଇଟା ଫରେଷ୍ଟର ଆସୁଛେ, ଆରୁ ଗାର୍ଡ ମାନେ ଡକେଇଛେ, ଆର୍ ସେ ଇଟା ଇନକାର କରୁଛେ। ଆର୍ ଇ ଲଗେ ଯୁଦ୍ଧ ଲଢୁଛେ ଆଜ୍ଞା। ଇଟା ଠେଙ୍ଗା ବାଡ଼ି ଆପଣ ମାନେ ଧରିଛନ୍ ଇଟା? ହଁ, ଇଟା ଆମେ ଠେଙ୍ଗା ବାଡ଼ି ଧରିଛୁଁ ଆଜ୍ଞା। ଟିକେ ଟିକେ ସେମାନେ। ଇଟା ଆମେ ଆସଲା କେ ଯିକରି ସେମାନେ ଟିକେ ଟିକେ ହେ ଲଗେ ଫିରିଛନ୍। କାଣା ଆପଣ ବି ଠେଙ୍ଗା ବାଡ଼ି, ସଭେ ଲୋକ ଠେଙ୍ଗା। ଆମକେ ଘର ଦୁଆର ଉଧରେ ଦେମ ବୋଲୁଛେ ଆର୍ କହୁଛେ। ଆର୍ ଗାଡ଼ି ଲଗାମି ଆର୍ ଘର ଦୁଆର ଉଧରେ ଦେମ ବୋଲୁଛେ ଆର୍ କହୁଛେ, ଆର୍ ଏଲାକା ଆମକେ ହୁଡ଼ା କୁଟା କରୁଛେ। ଆର୍ ଭାଗ ବୋଲୁଛେ ଆର୍ କହୁଛେ। ଆପଣଙ୍କର ନାଁ କେନା? ମୋର୍ ନାଁ କନକ ବାଘ। କେନ୍ ଗାଁ? ମୋର୍ ନାଁ, ମୁଇଁ ଇଟା ଗୁଜରାମୁଡ଼ା। ଗୁଜରାମୁଡ଼ା? ହଏ। କେନ୍ ପଞ୍ଚାୟତ? ପଞ୍ଚାୟତ ଇଟା କମେଇମୁଡ଼ା। କମେଇମୁଡ଼ା? ହଏ। ହେଁ? ହଏ। ଇ ଯେନ୍ ଇଟା ଯେନ୍ ଚଞ୍ଚା ଫୁଚା ହେଇଛେ, ହେଇଛେ ଯେ ଇଟା ଫରେଷ୍ଟ ଆଜ୍ଞା, ଏ ଧାନ ଚଉର ବୁନିଛୁ। ଆର୍ ଆସିଛେ। ଆମର୍ ତିନ୍ ପିଢ଼ି ସରଲା ନା। ଶାଶ, ଶଶୁର, ଆଇ, ଦଦା, ମଦେ, ଶଶୁର, ଦେଉର ମାନେ ସବ୍ ମରିଗଲେ ନା। ମୁଇଁ ଗୁଟେ ଜିଇଛେଁ। ଯେ ଇ ଆସିକରି ଧାନ ବୁନଲା ଥି ଗଛ ଜଗଉଛେ। କେନେ ଧାନ ବୁନିଛ, କେନେ? ଇଟା ବୁନିଛୁ। ସେ ବେଲା ହେଲା କିନି, ଖୁଟା ମାନେ ଗଦେଇଛେ। ଆମେ କେତେ ଦିନ ଆମର୍ ପୁଅ ଝିଅ ଆମେ ବି ଲଗେ ବିହା ହେଇକରି କେତେ ବର୍ଷ ଅଛୁ ଆମେ। ଇ ଯେନ୍ ଜଙ୍ଗଲ ଥିଲା, ଇଟାକେ କେତେ ଦିନୁ ଇଟା ଆପଣ ମାନେ ଇଟା କରିଛୁ। କୁଟା କରି ଜଙ୍ଗଲ ଇଟା କରିଛୁ ଯେ ଆମର୍ ତିନ୍ ପିଢ଼ି ହେଲା ନା, ତମେ ସେ ତିନ୍ ପିଢ଼ିକେ ସର୍ କର, ମରିଗଲେ ନା ମୋର୍ ଲୋକ୍ ବାକ୍ ସବୁ। ମୁଇଁ ଗୁଟେ କାଛା, ବୁଢ଼ା ଦୁଇଟା ଅଛ। କେହେନି ନା। ଏବେ ହାତେ ବାଡ଼ି ଧରିଛ, ବାଡ଼ି ଧରିଛ। ବାଡ଼ି ବି ପିଟବି ବୋଲି କରି ଆସିଥିଲି। କାହାକୁ ପିଟବି? ଏଟା ଫରେଷ୍ଟର ମାନକେ ନ ଜାନି, ମୁଇଁ ତ ଖୁବ୍ ଦିନର ବୁଢ଼ୀ ଅଛେ ନା, ମୁଇଁ ଜାନି କା। ପିଟୁଥିଲି ନା। ନାଇଁ ପିଟା ବୋଇଲେ ଆର୍ମି ପୁଲିସ ବି ଆଇଛେ। ମୁଇଁ ନାଇଁ ଡରେ, ମୁଇଁ ତ ମୋର୍ ଛୁଆ ପୁତାକେ ପୁଷୁଛେଁ। ମୋର୍ ନାତି ନାତୁନ 10ଟା ପଢି ଯାଇଛନ୍। କଲେଜ କେନ୍ କେନ୍ ଯାଇଛେ, ଭୁତି କରି କରି ଆମେ ପୁଷୁଛୁଁ ଆରୁ ନାତି ନାତୁନକେ ପାଠ ପଢେଇଛୁଁ। ଆମେ ଆଜି ଲୋକ ଅଛେଁ। ହଁ, ଘର ଦୁଆର, ଖେତ ଖଲା, ଧାନ ଚଉଲ ବୁନଲାଟାକେ ସବୁ ଗଛ ଜଗଉଛେ ଆର୍ ଏକଦମ ଆମକେ ହୁଡ଼ା କୁଦା କରୁଛେ। କେତେ ସହମୁ କହ? ଆର୍ ବି ସମସ୍ତେ ଆପଣ ଏବେ ବର୍ତ୍ତମାନ ଆପଣ ଦେଖି ପାରୁଛନ୍ ସିଧାସଳଖ ଚିତ୍ର। ସମସ୍ତେ ଗୁଟେ ଗୁଟେ ବାଡ଼ି ଧରିଛନ୍, ସମସ୍ତେ ବାଡ଼ି ଧରିକିରି, ମାନେ, ଏମାନେ ଦାବି କରୁଛନ୍ ତାଙ୍କର। ମୁଇଁ ଆଉ ବି କିଛି ଲୋକମାନଙ୍କର ପ୍ରତିକ୍ରିୟା ନେମି। ଇଟା ଯେନ୍, ଆଜି ଯେନ୍ ଏତେ ଲୋକ ଗଦା ହେଇଛ, କେଁ ଯେ ଗଦା ହେଇଛ? ଇଟା ଫରେଷ୍ଟ ବାଲେ ଆସିକରି ଆମର ଇଟା ବାଡ଼ା ଦି ଦଉଛନ୍, ଇଟା ଚାରି ବେରା ଥେକେ। ଆମର ଚାଷ ଜମିନ ଭିତରେ ଯଦି ବାଡ଼ା ଦି ଦେବେ, ଆମେ ଯିମୁ କେନ୍ ଆଡ଼େ ଆଜ୍ଞା? ଆମର ଚାଷ ମାନେ ଦାଦି ପୁରଖାରୁ ଆମର ଚାଲିଛେ ଚାଷ ଜମିନ କରବାରଟା। ଆମେ ଇନ ରହିଛୁଁ, ଆମେ ଇନ ରହେନୁ, ଇନ ଆମେ ବଚମୁ, ଇନେ ମରମୁ, ଇନେ ଖାଏମୁ, ଇନେ ପିଇମୁ, ଇନେ ସବୁ କର୍ମା। ଆମେ ଇନୁ ଆର୍ କେନ୍ କେ ଯିମା? ଫରେଷ୍ଟର ଯିଏ ବୋଲୁଛେ କି ନାଇଁ, ନବ ଦାସ, ଆମର ଏ ଯେନ୍ ତୁରେକେଲା ବି, ଆମର ବଙ୍ଗୋମୁଣ୍ଡା ବିଟ୍ ର, ଆମର ପଣ୍ଡରେନ୍ ବିଟ୍ ରେ ଅଛେ, ସେ ବୋଲେ ଗୋଟେ JCB ଇଟା ଲଗେଇ କରି ତମର ଘର ଦୁଆର ସବୁ ଭାଙ୍ଗି ଦେମି, କାଲକେ ତକ ରଖି ନାଇଁ ଦିଆ ବୋଲୁଛେ ସେ। ଫରେଷ୍ଟର ଘର ଭାଙ୍ଗି ଦେମି। ହଁ, ଘର ଭାଙ୍ଗି ଦେମି, JCB ଲଗେଇ କରି ଭାଙ୍ଗି ଦେମି ବୋଲୁଛେ। ଫରେଷ୍ଟର ର ଏତେ ତାକତ? ହଁ, ନବ ଦାସ କହୁଛେ ଆଜ୍ଞା, ନବ ଦାସ ଫରେଷ୍ଟର ଯିଏ ଅଛେ ଆମର ଏ ବିଟ୍ ରେ, ସେ କହୁଛେ ଘର ଏମିତି JCB ଲଗେଇ କରି ଭାଙ୍ଗି ଦେମି, କାଣା କରବ ତମେ ବୋଲୁଛେ। ବେଲେ ଫରେଷ୍ଟର ଘର ତମର ଭାଙ୍ଗି ଦେବେ? ହଁ, ଭାଙ୍ଗି ଦେମି ବୋଲୁଛେ, କହୁଛେ ଆଜ୍ଞା। ସେ କହୁଛନ୍? ହଁ, କହୁଛେ। ଘର ଭାଙ୍ଗବା କେ ଅଧିକାର ତାଙ୍କୁ କିଏ ଦେଲା? କିଏ ଦେଲା ଯେ ହେଟା ଆମେ କାଣା ଜାନମା ଆଜ୍ଞା? କାଣା କହେବ ପ୍ରଶାସନ କେ, କାଣା? ପ୍ରଶାସନ ଆମକେ କିଛି ଗୁଟେ ସୁରକ୍ଷା ଦଉନ୍। ଆମେ ତ ଏତେ ଗରିବ ଲୋକ ଆଜ୍ଞା, ଜଙ୍ଗଲ ଜମିରେ ରହିଛୁଁ, ଆମକେ କିଛି ଗୁଟେ ସୁବିଧା କରୁନ୍ ଆଜ୍ଞା। ହେଡ଼େ ବଡ଼ ବଡ଼ ନେତା ମନ, ମୋର ତ ଆଜ୍ଞା ଇନେ ଜନ୍ମ, ମୋର ଆର୍ କେତେ ଦିନ ରହିଛନ୍ ଆଜ୍ଞା, କାଣା ଜାନମା ଆମେ? ଆପଣ ସିଧାସଳଖ ଶୁଣି ପାରୁଛନ୍, ଅନେକ ଦିନରୁ ଗାଁ ଗହଳିରେ ଲୋକମାନେ ତୃଣମୂଳ ସ୍ତରରେ ଯେନ୍ମାନେ ରହୁଛନ୍, ଉପାନ୍ତ ଅଞ୍ଚଳରେ ଲୋକମାନେ ରହୁଛନ୍ ଏବଂ ଦୀର୍ଘ ଦିନରୁ ଜଙ୍ଗଲ କାଟିକିରି ଏମାନେ ଚାଷ କରୁଥିଲେ, ଯେନ୍ ଚାଷ କି ତାଙ୍କର ଜୀବିକା ଅର୍ଜନ ହଉଥିଲା, ତାଙ୍କର ଗୁଜରାଣ ମେଣ୍ଟୁଥିଲା। ଆଜି ଜଙ୍ଗଲ ବିଭାଗ ତରଫରୁ ଚାରାରୋପଣ କରାଯାଉଛେ, ଚାରାରୋପଣକେ ବିରୋଧ କରାଯାଉଛେ ଏବଂ ସମସ୍ତେ ଠେଙ୍ଗା ବାଡ଼ି ଧରିକିରି ସମସ୍ତେ ଅଛନ୍। ଆଉ ବଡ଼ମା, କାଣା କହେବେ କହନ୍? କାଣା କହେମୁ, ପିଲା ଛୁଆକେ କି ଧରି କରି ଗୁଲଗୁଲା କରି ଆମେ ଗୁଛାରେ କୁଟାରେ କାନ୍ଦି ବୁବି କରି ଭୁକରେ ସୁସରେ ଆମେ କେତେ ଅବସ୍ଥା ହେଇଛେ। ଇମୁ ତ ନାଇଁ ମାନବାର ଆର୍ ଗଜ ଯୋଗ ହେଇଛେ। ଆର୍ ଜମି ବାଡ଼ି ତମର ନି ନ? ନି, ଆମର ଜମିନ ବାଡ଼ି ତ ଆମେ କୁଡ଼ି ଖାସି କରି ଖାଏମୁ ବୋଲି ଭାବୁଛୁ ଯେ ଗଜ ଯୋଗେଇ ଦଉଛେ ଆମକୁ। ଗଜ ଯୋଗାଲେ କେନ୍ତା କରବ ଏଇଟା? କେନ୍ତା କରମୁ, ଇଟା ଠେଙ୍ଗା ବାଡ଼ି ପିଟମୁ ବୋଲି ଧଇଛୁ ଆମେ। ହଏ, ଛାଡ଼ି ଦେଲେ କମେଇ କୁଟେଇ ଖାଏମୁ। ହଏ, ଆର୍ କେଁ କରବ? ଡରମୁ କେଁ? ଆମେ ତ ଇଛୁ ନା ଜଙ୍ଗଲ କେ। ଆର୍ କେନ୍ତା ଡରମୁ? ହଏ। ସମସ୍ତେ ପ୍ରତିବାଦ କରୁଛନ୍, ସମସ୍ତେ ଜିଦ୍ ରଖିଛନ୍ ଯେ ଜଙ୍ଗଲ ବିଭାଗ ଯଦି ଜଙ୍ଗଲ ଇନେ ଯଦି ଗଛ ଜଗାଲା ବେଲେ ନିଶ୍ଚିତ ଭାବରେ ତାଙ୍କେ ବିରୋଧ କରାଯିବା, ପ୍ରତିବାଦ କରାଯିବା, ଜୀବନ ପଛେ ଚାଲିଯିବା, କିନ୍ତୁ ତାଙ୍କର ଜଙ୍ଗଲ ଜମିକେ ସେମାନେ ନେଇ ଛାଡ଼ନ୍। ଆର୍ ଅନେକ ମହିଳା ଅଛନ୍, ଅନେକ ଆଜ୍ଞା ମାନେ ଅଛନ୍। ଆଉ ବି ଆଜ୍ଞା, ଆପଣ କେତେ ଏକର ଚାଷ କରିଛନ୍? ଆଜ୍ଞା, କରିଛୁଁ, ଜାନିଛ କି ନି, ଆମେ ହେନ୍ତା 4-5 ଏକର କରିଛୁଁ। ଜହ ତ ନି, 5-6 ଏକର କରିଛୁଁ। ଆରେ ଇନୁ ଆର୍ କେନ୍ ନେକେ ଯିମା? ହେଁ? ଏଟା କେନ୍ ମାନେ ଜଗେଇଛନ୍ ଏଟା? ଏଟା ଫରେଷ୍ଟ ବାଲେ। ହଁ, ଆପଣକେ କହେଲେ କି ନି କହିନା? ଆମକେ ନାଇଁ କହେବାର ଆଜ୍ଞା, ସେମାନେ ତାକର ତାକର ଜଗଉଛନ୍। ଇଟା ଧାନ ଚାଷ କରାହେଇଛେ କେଁ ଇଟା? ଏଟା ଧାନ ଚାଷ କରାହେଇଛେ। ହଁ, ଇତି ବି ଜଗାମୁ ବୋଲଛନ୍? ହଇରେ ଜଗଉଛନ୍ ଯେ, ଖାଲ କୁଡୁଛନ୍ ଯେ। କେନ୍ଟା? ଏଟା ମାନେ ସବୁ, ଏଟା ସବ୍ ସାଫ କରୁଛନ୍। ହଁ। ଏ ଜଗେଇ ଆନଲେ ନା ଯେ। ଏଟା ଦେଖୁଛ କି ନି ଆଜ୍ଞା, ଏଟା ସବୁ ଜଗେଇ ଆନଲେ ନା। ଏଟା ସିଧାସଳଖ ଆମର ସ୍କ୍ରିନରେ ଆପଣମାନେ ଦେଖୁଛନ୍, ମୁଇଁ ମୋର ସହଯୋଗୀକେ ଦେଖାବାକେ ଚାହୁଁଛେ। ଦେଖନ୍, ଇଟା ଜମି ବାଡ଼ିରେ ଚାଷ କରିଛନ୍ ଲୋକ ଉପାନ୍ତ ଅଞ୍ଚଳରେ ଏବଂ ଅଧା ପଲ୍ହା ବି ଫିକିଛନ୍। ସମସ୍ତେ, ଲୋକଙ୍କର ନିକେ ମନରେ ଏଇ ଭାବନା ଅଛି ଯେ ଚାଷ ହେବା, ପରିବାର ମେଣ୍ଟବେ, ପରିବାର ଖୁସିରେ ରହିବେ। କିନ୍ତୁ ଜଙ୍ଗଲ ବିଭାଗ ତରଫରୁ ଆପଣମାନକେ ଆଗରୁ କିଛି ଜଙ୍ଗଲ ବିଭାଗ କହିଲେ କେଁ ଏଇଟା ଗଛ ଜଗାମୁ ବୋଲିକରି? ଆମକେ ତ ନାଇଁ କହେବାର। କେବେ ବି ନି କହେବାର, ତାକର ତାକରେ ଜଗେଇ ଆନୁଛନ୍। ଜବରଦସ୍ତି ଖାଲି। ଆମେ ତ ଜାନବାର ବି ନି। ଇମାନେ ତାକର ତାକର ହିସାବରେ ଜଗେଇ ଆନୁଛନ୍। କାଣା କରବେ ଯେ ଗଛ ଜଗାବା ବେଲେ କାଣା କରବେ ଆପଣ? କାଣା କରମୁ, ନାଇଁ ଛାଣୁ। ଯେ କେନ୍ ଜାଗାରେ ସେମାନେ ଗଛ ଜଗାଲେ ଭଲ ହେବା ବୋଲି ଆପଣ ଭାବୁଛନ୍? ଯେ ଆଜ୍ଞା, ଏଇ ଦଖଲ ଭିତରେ ଜଗାବା କେଁ? ଆମର ଚାଷ ଭିତରେ ନାଇଁ ଜଗୁନ୍। ସେ ଜଗୋ, କେନେ ଜଗୋଛେ, ଜଙ୍ଗଲରେ ଜଗୋ। ନାଇଁ, ଜଙ୍ଗଲ ବଞ୍ଚଲେ ବି ଆପଣ ମାନେ ବି ବଞ୍ଚବେ, କିନ୍ତୁ ଜଙ୍ଗଲ ଯେନ୍ ଜଗଉଛନ୍, କେନେ ଜଗାଲେ ସେମାନେ ହେବା? ଆଜ୍ଞା, ବେଲେ ଏଇ ଚାଷ ଭିତରେ ଜଗାବା କେଁ? ନାଇଁ, ଯେନ୍ ଜାଗାରେ ଖୋଲା ଅଛି, ଆଜ୍ଞା। ଯେ କୌଣସି ଜାଗାରେ ଖୋଲା ଅଛେ, ସେ ଜାଗା ମାନେ ସେ ଗଛ ଜଗନ୍। ଆମର କିଛି ମନା ନାଇଁ ନା। ଆମର ଚାଷ ଜମି ଛାଡିକରି ଯେନ୍ କି ଦୀର୍ଘ ଆମ ବାପା ଠାରୁ ଯେନ୍ କି ଚାଷବାସ କରି ଆସୁଛୁ ଆମେ, ଇଛନ୍ କି ସରକାର ଗୁଟେ ଅର୍ଡର ଦେଲା ଯେ ମୋ ଜଙ୍ଗଲ ଜମି ଯୋଜନାରେ ନିକେ ଗୁଟେ ଅର୍ଡର ଦେଇଛେ ଯେ ସମସ୍ତକେ ଗରିବ ଦୁଃଖୀକେ ବଣ୍ଟନ କରାଯାଉ ଜଙ୍ଗଲ ଜମି ବୋଲି ସେ କହୁଛନ୍। ଯେ ଇଏ ଯେନ୍ ଅମାନ୍ୟ ଯେନ୍ କରୁଛେ ନବ ଦାସ ଫରେଷ୍ଟର, ସେ କହୁଛେ ମୁଁ କୌଣସି ସରକାରର କଥା ଶୁଣିବି ନାଇଁ, ସେ କହୁଛେ। ସରକାରର କଥା ନି ମାନ? ମୁଇଁ ନାଇଁ ମାନେ ବୋଲୁଛେ। ସେ ସରକାରୀ କର୍ମଚାରୀ ନାଇଁ ସେ? ସେ ଜାନବା। ସେ କହୁଛେ ମୁଁ ସରକାର କଥା ମୁଁ ନାଇଁ ଜାନେ। ବେଲେ ସରକାରୀ କର୍ମଚାରୀ ହେଇକିରି ସରକାରର କଥା ନି ମାନେ ବୋଲୁଛନ୍? ନାଇଁ ମାନେ ବୋଲୁଛନ୍ ସେ। ବେଲେ ଆପଣ ମାନଙ୍କର କଥା କେନ୍ତା କରବେ? ଆମର କର୍ତ୍ତବ୍ୟ ଆମେ ଯାହା କରୁଛୁଁ, ଆମେ କି ଯେନ୍ କି ବାପା ମା ଠାରୁ ଆମେ ଯେନ୍ ଚାଷ ବାସ କରି କରି ଆସୁଛୁ, ଆମେ ତ ନାଇଁ ଛାଡି ପାରୁ। ଆମର ଜାଗାକେ ଆମେ ନିହାତି ଛାଡୁ ନାଇଁ। ମାନେ ଗଛ ଯଦି ରୋପଲେ କାଣା କରବେ? ଗଛ ରୋପି ଦେଲେ ସୁଦ୍ଧା ଆମେ ଘିଚି କରି ଫିକି ଦେମୁ। ନାଇଁ ଛାଡି ଦଉ। ଠେଙ୍ଗା ବାଡି ସମସ୍ତେ ମା ହଁ, ମା ଭଉଣୀ ସମସ୍ତେ ମାରପିଟ କରମୁ। କାହିଁକି ଆମର ପେଟ କେ ସମସ୍ତେ ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ଇନେ ସବୁ ସେହି ସାହିର ଲୋକମାନେ, ମା ମାନେ ଅଛନ୍, ସମସ୍ତେ ଠେଙ୍ଗା ବାଡ଼ି ଧରିଛନ୍, ସମସ୍ତେ ରିସ୍ମି ଅଛନ୍। ଆଉ ଆପଣ ମାନେ କେତେବେଲେ ଜଗୁଥିବେ ଆପଣ? କେତେ ଜଗମି, ଫିକି ଦେମି, ଜଗା ଲାଗି ବି ଘିଚି କରି ଫିକି ଦେମି। ମୋର୍ ଜମିନ୍ ଥି ଧାନ୍ ବୁନା ହେଇଛେ ଆଜ୍ଞା, ମନେ ଛେ। ମୋର୍ ପିଲା ଛୁଆ ମୁଇଁ ପୋଷି କରି ସାରା, କେଡ଼େ କେଡ଼େ କରିଛେ ମୁଇଁ, କୁଟି କୁଟି ବରଷ ଯା ମୋର୍ ଲୋକ୍ ବାକ୍ କେ ଫିକି କରି ଆଛେ ମୁଇଁ। ଇ ଜାଗା ଆଜି ଲୋକ୍ ହେକା ମୁଇଁ। ମୋର୍ ଦେଢ଼ ଶ୍ୱଶୁର ଗୁଟେ ଜିଇଛେ, ମୁଇଁ ଗୁଟେ ଜିଇଛେ। ତିନ୍ ପାଟ୍ ସରିଗଲା ନା। ମୁଇଁ ଥେବି ଥେବି ଜାନେ ଥେବେ। ଇ ଗୁଟେ ଆସୁକରି ଆଜକା ଫୁଟାନି କରବା ଶଲା, ରେଞ୍ଜର ଆଜ୍ଞା ବୁଝିଛେ, ନି ବୁଝବା। ରେଞ୍ଜର କେନ୍ ବୁଝସି। ରେଞ୍ଜର କେନ୍ ନାଇଁ କର ଖେତ୍ ଖଲା କେ ବଲସି। ଆରୁ ଇନେ ବୁଝିଛେ। ନି ବୁଝବା। ଇଟା ଇ ଫରେଷ୍ଟର। କେନ୍ ଫରେଷ୍ଟର? ମୁଇଁ ନାଇଁ ଜାନେ ଆଜ୍ଞା, କେନ୍। ତ ଲୋକ ଅଭିଯୋଗ କରୁଛନ୍, ଲୋକ ବର୍ତ୍ତମାନ ତାଙ୍କର ଜମିରେ ଅଛନ୍, ଠେଙ୍ଗା ବାଡ଼ି ଧରିକିରି ସମସ୍ତେ ଅଛନ୍। ଇ ଜାଗାରେ ଜମିରେ ଗଛ୍ ନି ଜଗାଯାଉ, ଯଦି ଗଛ୍ ଜଗାଯିବା ବେଲେ ଜୋରଦାର ବିରୋଧ କରାଯିବା, ଆଉ ଜୀବନ ପଛେ ଚାଲିଯିବା, ଗଛ୍ ଜଗାବାଟା ଆମେ ଆମେ ନି ଛାଡୁ। ଆମେ ଜଙ୍ଗଲ ଜମିନ କେବେ ବି ନି ଛାଡି ପାରୁ ଆଜ୍ଞା। ଜଙ୍ଗଲ ଜମିନ ତାର ଅଧିକାର ନାଇଁ ନା, ଆମର ଅଧିକାର ଅଛେ, ତ ଆମେ ଛାଡୁନି ତାକେ। ଆରୁ କେଟା ଯେ ଆସିକରି ଆମକେ ବୋଲଛେ କି ହଁ, କେଟା ଲଗେ, ମୋର ଅଧିକାର, ମୋର ଅଧିକାର ବୋଲୁଛେ ଆମକେ। ତାର ଅଧିକାର କେନ୍ତା ହେବା? ତମର କଥା ନାଇଁ ହେ, ମୋର ଅଧିକାର ହେବା ବୋଲୁଛେ। କେନ୍ତା ହେବା? ତାର ଅଧିକାର ନାଇଁ ହେଇପାରେ। ସମସ୍ତେ ଜିଦ୍ କରିଛନ୍ ଯେ ଜଙ୍ଗଲ ଜମିରେ ସମସ୍ତେ ଜିଦ୍ ଠୁକବି ନା, ନାଇଁ, ମୁଇଁ ନାଇଁ ଡରେ, ମୁଇଁ ଫରେଷ୍ଟର କେ ନାଇଁ ଡରେ। କେ ମୋର 20 ନା 20 20 30 30 ଟା ଗଲେ ନା। ଆର୍ ଇଟା କେ ଡରସି ନା? କାଲି ବେଟି ଛୁଆଟା ଗୁଟେ ଆଇଛେ ଯେ, ନାଇଁ ଡରେ। ମୁଇଁ ପିଟବି, ପିଟବି ବୋଲି ଆଇଛେଁ, ଠେଙ୍ଗା ଧରି କରି ଆଇଛେଁ। ଆଜ୍ଞା, ଆର୍ ଆମେ ଏତେ ଗୁଲଗୁଲା ନ ଅଛୁଁ। ଦାଲ୍, ମୁଲ୍, ଭାଜି, କାଲି ଖାଉଛୁଁ ଆମେ, ଇ ଲଗେ କାଏଁଟା ମିଲବା ଯେ ଖାମୁ? ହଁ, ଭୁକା ନା, ତେଲ୍ ନି, ଫୁଲ୍ ନି, ଆମେ ଗୁଲଗୁଲା ହେଇକରି ଆମକେ ସରକାର ଆମକେ ସହଯୋଗ କରିଛେ, ଚଉଲ୍‌ରେ, ଶାଗ୍‌ରେ, ଲାଇନ୍ ଫାଇନ୍ ସବୁ ଦେଇଛେ। ଇ ଆମକେ କାଏଁଟା ଦେଇଛେ ନା? ଇ କିଛିଟା ଦେବାର ନି, ଆମକେ ଭାତ୍ ବି ଆନି କରି ଦେଇଛେ। ହଁ, ଭାତ୍ ମଗେଇ ଦେଇଛେ, ପେନ୍ ମଗେଇ ଦେଇଛେ, ଗାଡ଼ି ଗାଡ଼ି କରି ପେନ୍ ଆନି ଦେଇଛେ, ଦେଖେଇଛୁ। ଆର୍ ଏବେ ଆମକେ ଇ ବିତା କରବା ଯେ ଆମେ ମାନମୁ କାଁ? ଧାନ୍ ଆମେ ବୁତି କନୁ, ଧାନ୍ ଘିନି ଘିନି କରି ବୁନିଛୁ। ଖାଇବେ ଆମର୍ ପିଲା ଛୁଆ ବୋଲି କରି। ଇଛନକା ଆମକେ ଇ ନ ଦଉଛେ। ଆର୍ ଆସିକରି ଖାଲ୍ କୁଡୁଛେ, ଗଛ୍ ଜଗେଇ ଦଉଛେ। ଆମେ କେତେବେଲେ ଜଗିଥିବ? ଜଗିଥିମୁ, ରାତ୍ ପକେ ବି ବସିଥିମୁ ଇ ଲଗେ। ନାଇଁ ଯାଉଁ। ଆର୍ ଭୁକା ମରା ଲୋକ୍ ଭୁକା ମରସୁଁ ନା। ହଏ, ଆର୍ କାଁ କରମୁ ବୁଆ? ତେଣୁ ଲୋକ ଜୋରଦାର ବିରୋଧ କରୁଛନ୍, ଲୋକ କହୁଛନ୍ ଆମର୍ ଚାଷ ଜମିରେ ଗଛ୍ ନି ଜଗାଯାଉ। ଆଉ ଇତାର ଉପରେ ଗୁଟେ ପ୍ରଶାସନ ଯାହା ନିୟମ କାନୁନ ଅନୁସାରେ ବିଚାର କରବାର ଆବଶ୍ୟକତା ଅଛେ। କାଏଁ ଯେ କି ଉପାନ୍ତ ଅଞ୍ଚଳରେ, ଆଦିବାସୀ ଅଞ୍ଚଳରେ ଗରିବ ଦୁଃଖୀ ଲୋକମାନେ ଜଙ୍ଗଲ କାଟିକିରି ଦୀର୍ଘ ଦିନରୁ ଯେନ୍ ମାନେ ଚାଷ କରି ଆସୁଛନ୍, ସେମାନେ ତାଙ୍କର ଭରସା ବିଶ୍ୱାସ ଇଟା, ଭରସା ହିଁ ଇଟା, ଆର୍ ତାଙ୍କର ବଞ୍ଚବାକେ ଯେ ମାନେ ଆଉ କୌଣସି ପନ୍ଥା ନାଇନ, ଆଉ ଉପାୟ ବି ନାଇନ। ତେଣୁ ସେ ତାର ଉପରେ ପ୍ରଶାସନ ବା ଜଙ୍ଗଲ ବିଭାଗ ଏବଂ ସ୍ଥାନୀୟ ପ୍ରଶାସନ ବିଚାର କରିକିରି ଇ କାମକୁ କରବା କାଜେ ସେମାନେ ନିବେଦନ କରିଛନ୍। ତ ଦେଖବାକେ ରହେଲା ଆଗାମୀ ଦିନରେ ଇ ଯେନ୍ ଜଙ୍ଗଲରେ ଯେନ୍ ଗଛ୍ ଜଗା ହଉଛେ, କାଣା ପ୍ରଶାସନ କାର୍ଯ୍ୟାନୁଷ୍ଠାନ ନେବା ତାର ଉପରେ ରହେଲା।